Welcome to my new vlog. ତ ଫିର୍ ବହୁତ ଦିନ ପରେ ମୁଇଁ ଗୁଟେ ଭ୍ଲଗ୍ଟେ ବନଉଛେଁ। ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ। ତ ଇଟା ଦେଖୁନ୍, ମୁଇଁ ବୁଡ଼ିଆ ଧରିଛେଁ, ରସି ଧରିଛେଁ, ଆଉ ଗୁଟେ କପଡ଼ାଟେ ଧରିଛେଁ ନା, ବାହେନ୍ ବନା ହେଇଛେ ଆଗରୁ। ଇଟା ମୁଡ଼େ ଦେଇକରି ମୁଇଁ କାଠ ବୁହିବି। ତ ଏଛେନ୍ ମୁଇଁ ଜଙ୍ଗଲ ଯାଉଛେଁ, ଏଠାନୁ କାଠ ଆନବି ଜଙ୍ଗଲନୁ। ଆଉ ଆମର୍ ଗାଁକେ ହାତୀମାନେ ଆସିଛନ୍, ହାତୀମାନେ କେନ୍ ଧାନ୍ ମାଡ଼ିଛନ୍, କାଁ କରିଛନ୍, ହେଟା ଟିକେ ଦେଖିକରି ବୁଲିକରି ଟିକେ ଆଏମା ଜଙ୍ଗଲନୁ। ତ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍। ତ ସେଟା ସେ ପଛ୍ ଆଡ଼େ ଆମର୍ ଗାଁର ହେଲା, ଯେନ୍ ପୁଆଲ ଗଦା ଦିଶୁଛେ, ତ ସିଆଡ଼େ ଘରମାନେ ଅଛେ, ଗାଁର ହେଲା। ଆଉ ଇ ଆଗାଡ଼େ ଏଟା ଜମିଟା, ଇ ବାଟେ ଏଖେନ୍ ଯିମା। ଆମର୍ ଗାଁଟା ଏନ୍ତା ନ ଅଛେ, ଜମି ଅଛେ, ଜମି ତରେ ଜଙ୍ଗଲ ଅଛେ ସିଆଡ଼କେ। ଇ ମୋର୍ ଫୋନ୍ ଥି ଟିକେ ଜନା ନାଇଁ ପଡ଼ବାର୍, ବାକି ସିଆଡ଼େ ଜଙ୍ଗଲ ଅଛେ, ଯେନ୍ ଆଡ଼କେ ମୁଇଁ ଏଖେନ୍ ଯାଉଛେଁ। ଆଉ ଏଠାନେ ପାଖେ ମୋର୍ ବହେନ୍ ମୋର୍ ଆଗରୁ ଆସିକରି ଇନ ବାଢ଼ୁନ୍ ଦାଉଛେ, ବାଢ଼ୁନ୍ ଯେନ୍ଟା କି ପଛେ ଗଁଥସନ୍ ଆଉ ବାଢ଼ୁନ୍ ବନେଇକରି ବିକସନ୍। ଆମେ ବିକବାର୍ ଲାଗି ନି କରବାର୍ ଅବଶ୍ୟ, ନିଜେ ଗଁଥି କହେମୁ ଆଉ ଘରର୍ ଲାଗି ବାଢ଼ୁନ୍ ବାଉରବାର୍ ଲାଗି। ତ ମୁଇଁ ଦେଖଉଛେ ମୋର୍ ବହେନ୍ କେନ୍ତା ବାଢ଼ୁନ୍ ଦାଉଛେ। ତ ଏଇଟା ଦେଖୁନ୍, ମୋର୍ ବହେନ୍ ଏଠାନେ ବାଢ଼ୁନ୍ ଦାଉଛେ। ଇ ସାଇଡ୍‌କେ ଜମି ଅଛେ, ଜମି ଲାଗିକରି ଏଠାନେ ଏଇଟା ବାଢ଼ୁନ୍ ଗଛ୍ ମାନେ ଅଛେ, ତ ଏଠାନେ ସେ ଦାଉଛେ। ମୋଟା ମୋଟାଟା ବାଛି ବାଛିକି ଦାଉଛୁ କି? ପତଲା ପତଲାଟା ନି ହୁଏ ବାଢ଼ୁନ୍, ମୋଟା ମୋଟା। ପତଲାଟା ବାଢ଼ୁନ୍ ନି ହୁଏ। ହେସି ଯେ ବହୁତ ଛୋଟ ହେଇସି। ଛୋଟ ହେଇସି ଆର୍ ରହେନି ବୋଲସି ନା। ତ ଏଠାନେ ଦେଖୁନ୍, ଏଟା କେତେ ସାରା ବାଢ଼ୁନ୍ ଗଛ୍ ମାନେ ଅଛେ। ତ ଏଠାନେ ବାଛି ବାଛିକିରି ମୋଟା ମୋଟା ବାଢ଼ୁନ୍‌ଟା ମୋର୍ ବହେନ୍ ଦାଉଛେ ଆଉ। ତାପରେ ବାଢ଼ୁନ୍ ଗଥି କହେମୁ, ଯେନ୍ ମାନେ ଜାନସନ୍ ଗଥି ସେମାନଙ୍କୁ ଗଥବାର୍ ଦାମଟା ଦେଲେ ସେମାନେ ଗଥି ଦେବେ। ବେଶୀ ଏତେ ବାଢ଼ୁନ୍ ଗଛ ନି ନା, ଇ ଟିକେ ଜାଗା ନେ ଅଛି। ଏଇଟା ବଡ଼ ବଡ଼ ଅଛି ବୋଲି ଦେଇ ଦଉଛି। ଓହୋ। ଚଲ୍ ତେନେ ଯିମା, ହାତୀ କେନେ ମାଡ଼ିଛେ ଦେଖେଇ ଆମା। ଏଇଟା ଦେଇ ସାରିଲେ ଯିମା। ଏଇଟା ଦେଇ ସାରିଲେ ଯିମା, 12 ତ ବାଜିଲାନ। ଯେ ଦେଖିକି ପକେଇ ଆବ। କେଠାନକେ? ବାଟେ ବାଟେ ଯା, ଆମଗୁଡ଼ା। ଆମଗୁଡ଼ା? ଓ, ଆମଗୁଡ଼ା କେ ଏକଲା ଯାଇ ଚଲ୍ ଯିମା। ଚଲ୍। ଏତେ ସୁନ୍ଦର ବାଢ଼ୁନ୍। ଆଇଲା ବେଲେ ଦେମା ରେ, ଏନେ କାଠ ଜୁଡ଼ି ଫିର୍ କରବି କି ନି, କାଠ କରବି ବୋଲେ ଲେଟ୍ ହେବା ନା। ଏ ବୁଢ଼ିଆଟା ଫିର୍ ହଲୁଛି କି। ଚାଲ୍, ଚାଲ୍। ହେଁ? ନି ଆସେ ଏଖେନ୍। ତୁଇ ଆଉ ମୁଇଁ ଯିମା, ଜଲଦି ଯା। ଇଟା ହେଲା ପାଲୁ ବୁଟା, ଇ ପାଲୁକେ ବି ନେଇକରି ପଟିଆ ଗଥସନ୍। ପଟିଆ ଏଛେନ୍ କାଁ ପାଇଲୁ? ଆ, ଯାଉଁ ଜଲଦି। ଆ ବେଲେ? ଚାଲ୍, ମୁଇଁ ଯାଉଛେଁ ପଛେ ପଛେ। ମୁଇଁ ନି ଦେଖି ବାଟ ଘାଟା। ମୁଇଁ ଏକଲା ଯାଏନି। ମାକଡ଼ ବାହାରଲା ରେ ବେଲେ ପଲାବାର ବାଟ ନି ପାଏ ମୁଇଁ। ଛୋଟ୍ ଛୋଟ୍ ଲାଗୁଛେ ମତେ ବାଢ଼ୁନ୍, ତୁଇ ଦାଇ ପକଉଛୁ ଯେ। କାଲି ଯେନ୍ ନେଇଥିଲୁ, ଇଟା ଗୁଟେ ଗଛ ହେଇଯିବା ବାଢ଼ୁନ୍ ନା? କାଲି? ତିନ୍ ଚାର୍ ଗଛ ହେଇଯିବା। ଆମେ ବରଷକେ କେତେଟା ବାଢ଼ୁନ୍ ସରି ଯାଉଥିବା ନା, ଦାଇ କରି ବି ଘିନି ଲାଗ୍ସି ଆହୁରି। ଦେଖ, ଏଠାନେ କେତେ ସୁନ୍ଦର ଛାଲି ଯେନ୍ଟା ପଡ଼ିଛେ। ନିଆଁ ଜାଲବାର କେ ମସ୍ତ ହେବା। ଦାଇ ନେଇଯାଇଛନ୍ ଯେନ୍ଟା ପାଏମା ନେମା ଆମେ। ତ ମୋର୍ ବହେନ୍ ଯାଉଛେ ଆଗେ ଆଗେ, ମୁଇଁ ଯାଉଛେ ପଛେ ପଛେ। ଆମେ ଆସିଛୁ ଜଙ୍ଗଲ, ଆମର୍ ଜଙ୍ଗଲ ଲାଗିକରି ଅଛେ ଜମି ମାନେ, ହେଥିର୍ଲାଗି ଜମି ମାନେ ଦିଶୁଛେ ଆପଣମାନଙ୍କୁ ଖାଲି। ବାକି ଏଖେନ୍ ଆମେ ଯେନ୍ ଆଡ଼େ ଆଇଛୁଁ, ସିଆଡ଼େ ହାତୀ ନି ନା, ଅଲଗା ସାଇଡ୍ ଆଡ଼େ ଏଖେନ୍ ଡେଗି ପଲେଇଛନ୍ ହାତୀ ବୋଲିକରି ଆମେ ଇ ପାଖେ ଆସିଛୁ। ନହେଲେ ଆମର୍ ଏତ୍କି ସାହସ କାହିଁ ଆମେ ପଲେଇ ଯାଉଁ ଜଙ୍ଗଲ। ବାକି ମାକଡ଼ ଭେଟି ପାରୁଁ ଆମେ। ଭେଟଲେ ଯଦି ମାକଡ଼ ଆପଣମାନକେ ଦେଖାମି ଆଉ କାଣା ଭିଡ଼ିଓ ଥି। ତ ମୁଇଁ ଏଛେନ୍ ମୋର୍ ବହେନ୍କେ ଅଧା ବାଟେ ଭେଟି ପକାଲି, ଆଉ ଏଖେନ୍ ଦୁଇ ବହେନ୍ ଯାଉଛୁଁ ଯେନ୍ଠାନେ ହାତୀ ମାରିଛନ୍ ସେଟା ଦେଖବାର୍ ଲାଗି ବୋଲି। ବହୁତ ଦିନ ହାତୀ ମାରିଛନ୍, ବାକି ମୁଇଁ କେବେ ନି ଆଇସି ଦେଖବାର୍ ଲାଗି। ତ ଆଜି ଆସିଛେଁ ଦେଖବାର୍ ଲାଗି। ଆଉ ମୁଇଁ ଯେନ୍ ଜମି ଥି ଅଛେ, ସେ ଜମି ଥି ମାରିଛନ୍, ମୁଇଁ ଦେଖାଉଛେଁ ଆପଣମାନଙ୍କୁ। ଜମି ଥିରେ ହାତୀ ମାରିଛନ୍, ଇଟା ଦେଖୁନ୍, ଇନ ଗୁଟେ ଢୁଡ଼ା ହେଇଛେ, ତାପରେ ଇଟା ସବୁ ହାତୀ ପାଦେ, ଇଟା ହେଲା, ଇଟା ହେଲା, ଇଟା ସବୁ ଛୋଟ୍ ଛୋଟ୍ ହାତୀ ମାନେ ମାରିଛନ୍, ଇଟା, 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 ଇଟା ସବୁ ହାତୀ ମାରିଛେ। ତ କେନ୍ଠାନେ ଧାନ୍ ଅଛେ ଆଉ ଧାନ୍ ସହିତ ହାତୀ ମାରି ଦେଇଛେ ବୋଲି କହୁଛନ୍, ହେଟା ଟିକେ ଦେଖି ହେମା। ଇଟା ବି ଦେଖୁନ୍ ହାତୀ ମାରିଛେ ଇଟା। ଇଟା ସବୁ ହାତୀ କେନ୍ତା ଢୁକି ଯାଇଛେ ମାଟିଟା ବି ଦେଖୁନ୍ ଟିକେ। ବାପରେ, ଓଦା ମାଟି ଥିଲା ନା, ହେଥିଲାଗି ଏନ୍ତା ହେଇଯାଇଛେ, ହାତୀ ମାରି ଦେଇଛନ୍ ବୋଇଲେ। ଏଟା ବି ସବୁ ହାତୀ ମାରଲା ଏ। ନିହେଲେ ଇ ବାକି ସେ ଜାଗାନେ ଦେଖୁନ୍ ଧାନ୍ ତା ନରା ମାନେ ଅଛେ, ଇଠାନେ କେନ୍ତା ଏନ୍ତା ହେଇଛେ, ଏଟା ହାତୀ ମାରିଛେ। ଧାନଟା ହାତୀ ମାରି ସାରଲା ପଛେ ନେଇଛନ୍ କି? ଓ, ଇଟା ନେଇ ସାରଲେ ଆଉ ହାତୀ ମାରଲା। ଆଉ ଯେନ୍ ହେ ଉପରଟା କେନ୍ ଗୁଟେ ହାତୀ ଧାନ ଥିଲା ମାରିଛେ। ଇ ଖେଜୁର ଗଛର ଉପରଟା? ଇଟା ନାଇଁ। ହଁ? ଚଲ୍ ଯାଉଁ ତେନେ। ମାଉସୀ ଅଛନ୍ କେହେଦି? ମାଉସୀ ଘରେ ଆଇଛନ୍, ଚେର୍ ଆଇଛନ୍, ଡର ନି ଲାଗେ ଯେ। ସିଆଡ଼େ ସେଟା ମୋର୍ ବହେନ୍ ଗଲାନ ଆଗ ଆଗ। ଅଟକିଛେ ଦେଖୁନ୍, ଏଇଟା ଧରବି ଏନ୍ତା ଖାକ୍ ତଲେ। ଆଉ ଏଠାନେ ମୁଇଁ କାଠି ଗୁଟେ ଭଙ୍ଗାବି, ସରଗି କାଠିଟେ ଦେଖଉଛେ ମୁଇଁ ର। ଏଇଟା ଦେଖୁନ୍ ସରଗି ବୁଦା। ଏଇଟା ଏନ୍ ବାହିଁ ପଏ କିଛି ନି ନା, ସିଧା ଅଛେ ବୋଲି କାଠିକେ ମୁଇଁ ଭଙ୍ଗେଇ କରି ନେବି। ଆମର୍ ବାବୁ କେବେ କେବେ କାଠି ମାଙ୍ଗସି, ବାପା କାଠି କରସନ୍। ତ ଭଙ୍ଗେଇ କରି ନେମା ଆଉ କାଣା। ଇଟା ଦେଖୁନ୍, ଏଠାନେ ନିଆଁ ବି ଜାଲିଛନ୍। ଇଟା ଧାନ୍ ଜୁଗି ଆସିଥିଲେ। ମାକଡ଼ ଡରୁଛନ୍। ହେ ଗୋଗୁଛି ରେ, ମାକଡ଼ ଗୋଗୁଛି କେଁ? ଏ ପାଖେ ଅଛନ୍ ଏନ୍ତା ଥି ମାକଡ଼ ମାନେ। ମେବି ଏଟା ସ୍ନେକ୍ ହେ। ଡେଙ୍ଗିଲୁଛେ। କାଣେ ମାଉସୀ? ସାପ ହେ, ସାପ। କାଣେ ଗୋଗଉଛେ? ମାକଡ଼, ମାକଡ଼ ବୋଇଲେ। ଇନେ ସାପ ଅଛେ। ହେଦିନ ବି ଆସିଥିଲୁ ବୋଲେ ଗୋଗୁଥିଲା। ତିଣ୍ଡୁଲିଆ ଉପରେ ଅଛନ୍। ତ ମୁଇଁ କାଣା କହୁଥିଲି, ହଁ, ଏଠାନେ ଏଇଟା ବୋଧେ ହାତୀ ଯେତେବେଲେ ଖେଦି ଆସୁଥିଲେ, ହେତେବେଲେ ଏଟା ନିଆଁ ଜାଲିଥିଲେ ଏଠାନେ। କି ଧାନ ମଡ଼େଇ ଆସଲା ବେଲେ ଜାଲିଥିଲେ କିଏ ଜାନେ, ତ ଏନ୍ତା ଏଟା ପଡ଼ିଛେ ଆଉ କାଣା। ଓ, ହେଟା ବେଙ୍ଗଟା ଗୋଗଉଛେ ହେନ୍ତା। ଏ ବାପରେ। ବୋଲେ ହେ କାଦୋଟା କେନ୍ତା ହେଇଛେ ଏଟା? ହାତୀ କରିଛନ୍। ଓହୋ, ସେ ଦେଖୁନ୍, ବଗଟା ଯେନ୍ଠାନେ ଉଡ଼ିଗଲା, ହାତୀ ପକେଇଦେଲା ସେ ବଗଟା। ସେ ବଗଟା ବେଙ୍ଗଟେ ଖାଉଛେ, ସେ ବେଙ୍ଗଟା ଗଗଉଛେ, ଆମେ ଯେ ସାପ୍ ଏ କି କାଣା ଭାବୁଛୁଁ। ଆଉ ସେଠାନେ ଯେନ୍ କାଦୋ ଅଛେ, ହେଟା ହାତୀ ମାନେ କାଦୋ କରିଛନ୍, ଯେଉଁ ପାଖେ ଟିକେ ଦେଖି ଆମେ। ଏ, ଇଟା ସବୁ ହାତୀ ମାରିଛନ୍ ଏନ୍ତା କେଁ? ଓ ମାଇ। ଓହୋ, ଯିମା ଦେଖି। ତ ଏଠାନେ ଦେଖୁନ୍, ଏଟା ଯେତେ ବି ଏନ୍ତା ଢୁଡ଼ା ଢୁଡ଼ା ହେଇଛେ, ଏଟା ସବୁ ହାତୀ ମାରିଛନ୍। ଇନୁ ଥିଲା ବାଲି ଧାନ୍। ଓହୋ, ଜଣା ନାଇଁ ପଡୁଛି ନେ। ମୁଇଁ ପଡଲି, ପଡଲି, ପଡଲି। କେନ୍ତା ଉତରସି? ମୁଇଁ ହେ କାଦୋ ନେ କେନ୍ ଯିବାର ଅଛେ। ହେ ପାରିଗଲେ ବି ତ ଦେଖି ହେବା କାଞ୍ଜି। ତ ମୁଇଁ ସେ ଉତରିକି, ଇନେ ଉତରଲେ ମୁଇଁ ହାତୀର ପାଦ୍ ପାଦ୍ ଯିବି ନା। ଟିକେ ଚେଷ୍ଟା କରସି ଉତରବାକେ। ଓ ମାଇ ଗଡ୍, ମୋର୍ ରସି ପଡ଼ିଦେଲା ନା। ବେଗ୍ ମୁଇଁ ନି ଆନଲି, ଦେଖ ତ ଭୁଲି ଗଲି କେନ୍ତା। ତ ଏଇଟା ସବୁ ହାତୀ ମାରିଛେ। ମୁଇଁ ହାତୀ ପାଦ୍ ଏଇଟା ଯେନ୍ ଦିନ ହାତୀ ମାରଲା ତାର୍ ଆର ଦିନ ଆସିକିରି ମୁଇଁ ଢୁକି ଯାଉଛେଁ ରେ। ଇସ୍। ଲୋକମାନେ ଆସିକିରି ଦେଖିକିରି ଯାଇଛନ୍, ମୁଇଁ କିନ୍ତୁ ନି ଆସିଥି ଦେଖି, ଆ ଯାଇଛେଁ ଦେଖି। ମୁଇଁ ବି ହାତୀର ପାଦେ ପାଦେ ଟିକେ ମାଡ଼ି ମାଡ଼ି ଯିସି ଏଖନ୍। ଓହୋ, ହଇ ହେଲେ ଧାନ ଥିଲା ତ। ଆଉ ଏଇଟା ଦେଖୁନ୍, ଧାନ ମାନେ ଥିଲେ ଆଉ ମାଡ଼ି ଦେଇଛେ ହାତୀ। ଓହୋ, ପାଏନ୍ ଅଛେ କାଞ୍ଜି ବୋ, ହେଲେ ବି ହାତୀ ମାନେ କେନ୍ତା ପାଏନ୍ ଥି କାଦୋ, ତାକୁ ତ ଭଲ୍ ଲାଗ୍ସି ନା ପାଏନ୍ ଥି। ତ ସେଠାନେ ଯେନ୍ କାଦୋ ଦିଶୁଛେ, ହେଟା ସବୁ ହାତୀ ମାନେ ଉଣ୍ଡି ଉଣ୍ଡି କାଦୋ କରିଛନ୍। ତାକୁ ଥଣ୍ଡା ଲାଗିଥିବା ନା, ବୋଲେ ମଜା ଶୁଇଥିବେ ଏଠାନେ। ଆଉ ହେଲେ ଇ ପାଏଟା ମୁଇଁ ବୁଲଡୋଜର ଥି କରିଛନ୍ ବୋଲଛେ, ଦେଖଲା ବେଲେ ହାତୀ ଏନ୍ତା କରିଛେ ବୋଲ। ହାତୀ ବୁଲୁଛନ୍, କମ୍ ଏକା ବୋଲୁଛେ ମୋର୍ ବହେନ୍। ଇଟା ସବୁ ହାତୀ ମାନେ କରିଛନ୍ ଏନ୍ତା। ବୋଲେ ଚଘୁଥିଲା ଯେ ଇଟା ମାଡ଼ି ମାଡ଼ି ଏନ୍ତା ଢୁକେଇ ଦେଇଛେ ଆଉ କାଣା। ତାପରେ ଇଟା ବଡ଼ା କଷ୍ଟେ ଚଘିଥିବା ଉପରକେ। ମୁଇଁ ବି ଟିକେ ଚଘ୍ସି ବଡ଼ା କଷ୍ଟେ। ଓ ମାଇ ଗଡ୍, ହଁ, ବଡ଼ା ମୁସ୍କିଲ୍ ଥି ଚଘଲି ଏଠାନେ, ଇ ପାର୍ ଥି। ଇନେ ବି ଦେଖୁନ୍, ଇ ପାର୍‌ଟା ତରା ତରା ସବୁ ମାନେ ହାତୀ ସବୁ ମାଡ଼ି ଦେଇଛନ୍। ଟିକେ ଯିମା ଦେଖି ଆମେ ଆସିଛୁ ଯେତେବେଲେ ଜଙ୍ଗଲକେ ଆଉ କାଣା। ଆମର୍ ଗାଁ ନେ ଖେତ୍ ମାନେ ଏନ୍ତା ଜଙ୍ଗଲ ନେ ଅଛି। ଇଟା ସବୁ ସାଇଡ୍ ସାଇଡ୍ ଯେତେ ଅଛି ସବୁ ଜଙ୍ଗଲ ଏ। ଆଉ ଜଙ୍ଗଲ ମଝି ଏନ୍ତା ଖେତ୍ ଅଛି। ସିଆଡ଼କେ ଟିକେ ଗୁଡ଼ା ଲେଖା ଅଛି, ଫେର୍ ସିଆଡ଼େ ଜମି ଅଛି, ଫେର୍ ଜଙ୍ଗଲ ଅଛି, ଏନ୍ତା ହିଁ ଅଛି ଏଠାନେ। ଏ ଦେଖୁନ୍, ଧାନ ମାନେ ଅଛି ନ, ଏଇଟା ହାତୀ ମାଡ଼ି ଦେଇଛନ୍ ନା କାଣା। ଆହା ହା। ହାତୀ ମାନେ ପୁରା କାଦ କରିଦେଇଛନ୍, ଖାଲି ରୁଇବାରଟା ଥିଲା ବାକି କେ। ଇନେ ହାତୀ ମାନେ ସବୁ ପଟ୍ଟି କରିଦେଇଛନ୍, ଦେଖିକରି ଜାନି ପକାବ ଯେ ହେଲେ ବି ଏଇଟା ହାତୀ ମାନେ କରିଛନ୍ ବୋଲିକରି। ବାଃ, ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ ନା ଏନ୍ତା ହାତୀ ମାଡ଼ବାଟା, ହେଥିର୍ ଲାଗି ମୁଇଁ ଆପଣମାନଙ୍କୁ ବି ଟିକେ ଦେଖେଇ ଦଉଛେଁ। ମତେ ଟିକେ ଏକ୍ସାଇଟେଡ୍ ଲାଗୁଛେ। ବାପରେ, ଏଇଟା କେନ୍ତା ଚିହ୍ନା ପଡ଼ିଛି ଏଇଟା। ହାତୀର ଶୁଣ୍ଢ ଥିଲା ବୋଧେ ଏଇ ଜାଗା ଥି। ତ ଏଇଟା ତ ଦେଖୁଛନ୍ ହାତୀ ମାନେ କେନ୍ତା ମାଡ଼ିଛନ୍। ହାତୀ ଇନେ, ଏଇଟା ଦାଇନି ବୋଧେ, ଦାଇନି। ଇ ପାଖିଆଟା ଦାଇଛନ୍, ଇ ପାଖଟା ଦାଇନି। ଧାନ ମାନେ ସବୁ ହାତୀ ତ ମାଡ଼ିଦେଲା, କାଣା ଦେବେ, ପୁରା ପାହାଡ଼ଟା ପୁରା ଚିକନ ହେଇଯାଇଛି। ତାପରେ ଏଇଠି ଇ ଖେତେ ଦେଖୁନ୍, ପୁରା ଧାନ ମାନେ ଅଛେ ନ, ଏଇଟା ସବୁ ହାତୀ ମାଡ଼ି କରି। ଓ ବୋଲେ ରୁଚି ରୁଚି ଖାଇ ଦେଇଛନ୍ ଟିପି ଟିପିଟା। ଆଉ କାଣା ଦେବେ? ଧାନ ଥିଲେ ତ ଦେବେ। ଏ ସାନ, ଇନେ ବି ଅଛି ରେ ବାଢ଼ୁନ୍ ଗଛ୍। ଏଇଟା ସବୁ ବାଢ଼ୁନ୍ ଗଛ୍ ମାନେ। ତ ମୁଇଁ ଇ ସାଇଡ୍ ଆଡ଼େ ଏଖେନ୍ ଯିବି, କାଠ୍ ଦେଖିବି, ଏଇଟା ଗୋଟେ ପଡ଼ିଛି କାଠଟେ, ଏଇଟା ସବୁ କାଟି କୁଟା କରି ନେବି ଆଉ କାଣା। ମୋର୍ ବହେନ୍ ସେ ପଛ୍ ଆଡ଼କେ ଟିକେ ସେ ପାଏର୍ ଥି ଯେନ ହାତୀ ମାଡ଼ିଥିଲା, ସେଠାନକେ ସେ ଦାଉଛେ। ସିଆଡ଼େ ଆମର୍ ମାଉସୀ ଘରେ ଏଇଟା ଛେଲ୍ ଚରଉଛନ୍, ତ କିଛି ଡର୍ ନି ନା, ଆଉ ଜଙ୍ଗଲ ଥିଲେ ବି ଜମି ଅଛି। ଏଇଠାନେ ମୁଇଁ କାଠଟେ ଭଙ୍ଗାବି, ତାପରେ ଘରେ ପଲାମୁ। ତ ମୁଇଁ ଏଇଟା ସବୁ ଆନୁଛେ ଆଉ ଏଠାନେ ଗଦାବି ଗୁଟେ ଜାଗାନେ, ତାପରେ ଏଟାକେ ବାନ୍ଧି କରି ନେବି। ଆଉ ଖଣ୍ଡେ ଦୁଇ ଖଣ୍ଡ କାଟୁ, ତାପରେ ନେମା ବାନ୍ଧିକିରି। ମଶା ଚାବି ଦଉଛେ। ତ ଏଠାନେ ଗୁଟେ ଗଛଟେ ଅଛି, ମୁଇଁ ଦେଖିଛେ ସୁଖାଟେ, ତ ଏଟାକେ କାଟବି ଏଖେନ୍ ଇ ଗଛଟା, ଆଉ ତାପରେ ନେମା। ତ ହିଟି ଯାଉଛୁ। ମୁଇଁ କାଠ୍ ଜୁଗରେଇଥିଲି, ଟିକେ ଅଧିକା ହେଇଗଲା, ଟେକି ନି ପାରନୁ ମୁଡ଼େ ବୋଲି ଇଟା ଦୁଇଟା କେତେ କାଠ୍ ଅଲଗେଇ ଦେଇକିରି ଫେର୍ ଇହାଁ ବାନ୍ଧୁଛି ଇଟା ମୋର୍ ବହେନ୍। ମୁଇଁ ଇଟା ବାହେନ୍ଟା ବନଉଛେ, ବନେଇ ନି ଯାଇବା। ଠିକ୍ ବନା ହେଇଥିଲା, ମୁଇଁ ଇନ ହିଟେଇ ଦେଲି, ମୁଡ଼େଇ ଦେଲି ବୋଲି ହିଟିଗଲା। ଇଟା ଆଉ ବାନ୍ଧୁଛୁ, ତାପରେ ଘର୍ ପଲାମୁ ଏଛେନ୍। ସେ ଆଗାଡ଼େ ମୋର୍ ବହେନ୍ ଗଲା, ମୋର୍ ବହେନ୍ ବୋହିଲା କାଠ୍, ଆଉ ମୁଇଁ ସେ ଦାଇଥିଲା ବାଢ଼ୁନ୍ ସବୁ ଧରିଛେଁ। ଆଉ ଯାଉଛୁଁ। ତ ମୁଇଁ ବି କାଠ୍ ଖଣ୍ଡେ ଧରିଛେଁ, ବାଢ଼ୁନ୍ ଧରିଛେଁ, ଦା ବୁଡ଼ିଆ ଧରିଛେଁ, ଫୋନ୍ ବି ଧରିଛେଁ, ଆଉ ଯାଉଛେଁ। ମୋର୍ ବହେନ୍ ଆଗୁ ଆଗୁ ଯାଉଛେ। ଏଟା ଜଙ୍ଗଲନୁ ଉତରି କରି ଆଇଲୁନ, ସାଇଡ୍ ଆଡ଼େ ଜମି ମାନେ ବି ଅଛେ। ଜମି ପାସ୍କେ ଆସିଗଲୁନ। ଆଉ ଟିକେ ହେଲେ ଘର୍। ତ ଆଜିର୍ ଭିଡ଼ିଓରେ ଏତ୍କିରେ ରଖିଦେବି ମୋର୍ ଭିଡ଼ିଓଟା। ତ ଇଟା ମୋର୍ ବହେନ୍ ଆନଲା କାଠ୍, ଏଠାନେ ପକେଇଛେ ସେ। ଇଟା ସେ ବାଢ଼ୁନ୍ ଯେନ୍ଟା ମୋର୍ ବହେନ୍ ଦେଇଥିଲା, ମୁଇଁ ଧରିକିରି ଯାଉଥିଲି, ହେଟାକେ ଏଠାନେ ଶୁଖେଇ ଦେଇଛେ। ଛାଏଁ ଅଛେ ଅବଶ୍ୟ, ଖରା ଦେବା ବୋଲେ ଶୁଖବା କାଲିକେ। ଏଟା କାଲ୍ ଆନିଥିଲା ମୋର୍ ବହେନ୍, ଟା ଶୁଖେଇଛି ଗୁଡ଼ା ଦୁ। ଆଉ ଆନିଥିଲୁ କାଏଁ ଦୀପା, କାଁ ହେଇଗଲା ଆଉ ବାଢ଼ୁନ୍? ଓହୋ, ପଛଆଡ଼େ ଶୁଖୁଛେ ବାଢ଼ୁନ୍। ତ ଆଜିର୍ ଭିଡ଼ିଓରେ ଏତ୍କି ନ। Thanks for watching. ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରୁନ୍। ଫେର୍ ଭେଟେମା ଏନ୍ତା ଗୁଟେ ନୂଆ ବ୍ଲଗ୍ରେ। ହେତେ ବେଲେ ତକ୍ ଟାଟା, ବାଏ ବାଏ।